ହ୍ୟାଲୋ ମୋର୍ ଭାଇ ବହିନୀ ମାନେ, କେନ୍ତା ଅଛ ସମେ? This is my new vlog में आप लोग को स्वागत है। ଆଜି ଆମେ ଉଠିଗଲୁ ଜଙ୍ଗଲ ଲଗେ ଦୋସରା ଭେଟ୍। ଇତି ଆମେ କଡ଼ା, କଡ଼ରା, ହରିଣ, ଇଥିରେ ଜଙ୍ଗଲର ପଶୁ ପକ୍ଷୀ ମାରବୁ, କାହିଁକି ବୋଲେ ଇଟା ଆମର ଆଦିବାସୀ ପରମ୍ପରା। ସବୁ ବର୍ଷ ଏମିତି ନୂଆଖାଇକେ, ଦଶରାକେ, ଦିୱାଲୀକେ ସବୁ ବର୍ଷ ଏମିତି ଆମେ କରବୁ। ଇ ବର୍ଷ ମିଶା କରଲୁନି। ବାକି ସେଟା ମାରବାଟା ତ ଦେଖାଇ ନା ଦୁ, ତ ଇଥିରେ କିନି କିନି ମଜାଦାର ଭିଡିଓ ଦେଖାଇ ଦେବୁ। ଏମିତି ଭିଡିଓ ଦେଖବା ପାଇଁ କଣ୍ଟିନ୍ୟୁ ବନି ରୁହା। ଆମର ଭାଇ ଗୋଟେ କିଛି ଗାଇଲାନି, ଡଇଁ ଡଇଁ କରି ସବୁଆଡ଼େ ଦେଖିଲେ ଖାଲି ଜଙ୍ଗଲ ଲେଖା। ଓ! ଓ ହେଇ! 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 ଦୃଶ୍ୟକେ ଇତି ଆମର ଭାଇ ମାନେ ମିଶା ଭୟଙ୍କର ମଜା କରିଦେଲାନି। ଦେଖତେ ରହିସା, ଇ ଭାଇ ଗୋଟେ କେନ୍ତା କରଲାନି। ଭାଇ ମାନେ, ଇତିର ଦୃଶ୍ୟ ଗୋଟେ ଭୟଙ୍କର ଅଛି। ଇତିକେ ଆମର ଭାଇ ଗୋଟେ କେନ୍ତି କରଲାନି, ଇତିର ଦୃଶ୍ୟ ଦେଖି ଦେଖ କେନ୍ତା ଦିଶଲାନି। ସବୁ ବାଟ ଦେଖିଲେ ଜଙ୍ଗଲ ପର୍ବତ ଏକା। ଆମେ ଉଠି ଆସିଲୁ ଅଛେ ଗୋଟେ ପକନା ଉପରେ। ତ ଆମର ଇ ଭାଇ ଗୋଟେ କାଠ ଗୋଟେ ମିଲାଇଲା, ସେଟା ଲାଗି କଜି ବୁଲଲାନି। କନ୍ଦା। ବର୍ତ୍ତମାନ ଇତିକେ ଦେଖାଇଦେଲା କନ୍ଦା। ତ ଆମର ଭାଇ ମାନେ ସେତିକେ କଜି ବୁଲଲାନି, ବରିଆ କନ୍ଦି କାତେ ବୋଲତେ। ବାସ୍ ଭାଇ ମାନେ, ଇତିର ଦୃଶ୍ୟକେ, ଇତିର ସିନ୍ ମିଶା ଭୟଙ୍କର ଅଛି। ସିନ୍‌କେ ଦେଖିକରି ଆମର ଭାଇ ମାନେ ଉପର ତନ ଫଟୋ କାଢ଼ଲେନି। ଶୀତଲ ବାଟ ଦେଖିଲେ ରାସ୍ତା ଦେଖିପାରତେ ବାସ୍। ଆମର ଭାଇ ମାନେ ଟିକେ ଅଛତ୍, ଆମର ଭାଇ ମାନେ ଟିକେ ସେଲ୍ଫି ମାନେ କାଢ଼ଲେନି। ଜଙ୍ଗଲ ଭିତରେ ଗୋଟେ ଭୟଙ୍କର ସାଇରି କହିଛି, କହିଦେ ଭାଇ। କାଇଟ କହିବି? ସମାନ କର, କର ରେ। ତ ଦେଖିପାରତେ ବାସ୍ ଭାଇ ମାନେ, ଇ ଜଙ୍ଗଲ ଭିତରେ ଭୟଙ୍କର ବାଲୁ ଗୁମ୍ଫା ମାନେ ଅଛି। ଇତିକେ ଆମର ଭାଇ ମାନେ ଗଲାଇନି। ଇତିକେ ଦେଖତେ ବାସ୍ ଭାଇ ମାନେ, ବାଲୁ ଗୁମ୍ଫା। କେଡ଼େ କେଡ଼େ ପକନା ମାନେ ଅଛି, ପକନା ତଲେ ମାନେ ଗୁମ୍ଫା ମାନେ ଅଛି। ଦେଖିପାରତେ ବାସ୍ ଭାଇ ମାନେ, ଇତିର ଦୃଶ୍ୟକେ, ଇଟା ଗାଦିଲା ଟିକେ କାଟେ ଧରଲା ଅଛି ବୋଲବା ବାସ୍। ଇଟା ଆମର ଘରେ ଗାଇ ଗୋରୁ ଅଛି, ଗାଇ ଗୋରୁ ଚରାଇ ପାଇଁ ଡାଙ୍ଗ ଗାଇ। କାର କାର ଘରେ ଗାଇ ଗୋରୁ ଅଛି, ସେଟା ମାନେ କମେଣ୍ଟ କରା। ଆର୍ ଦେଖତେ ବାସ୍ ଇତିର ଦୃଶ୍ୟକେ। ତ ଭାଇ ମାନେ, ଦେଖାଇ ଦେବି ତୁମକେ ଗୋଟେ ଭୟଙ୍କର ବାଲୁ ପାର। ବାଲୁ ମାନେ ସେଠି ବର୍ଷା ମାସେ ଶୋଇରେ ଭାଇ। ଦେଖତେ ରହିସା, ବାଲୁ ମାନେ ଇତି ବର୍ଷା ମାସେ ଶୋଇରେ ଭାଇ, ପାଣି ଭିଜି କରି। ଫାଇନାଲି ଭାଇ ମାନେ, ଦେଖତେ ରହିସା, ଆମେ ଇତି ତ ଆସିଲୁ ଦୋସରା ଭେଟ୍। ଇତିକେ ବୁଲି ବୁଲି କେନ୍ତା ହେଇଗଲା ଆମର ହାଲତ ମିଶା ଦେଖି ପାରତେ ବାସ୍। ବେଶୀ ଶୋଷ ଲାଗଲା, ଇତିକେ ନାଲିଆ ଅଛି ଜଙ୍ଗଲ ଭିତରେ, ଦେଖତେ ବାସ୍। ଇ ନାଲିଆର ପାଣି ଏକା ପିଇବାକୁ ପଡ଼ୁଛି। ଇ ପାଖେ ତ ନିଆ କାଇଟା ବୋରିଂ କି କାଇଟା ମିଶା, ଇ ନାଲିଆର ପାଣି ଏକା ପିଇବାକୁ ପଡ଼ୁଛି ବେ। ଜଙ୍ଗଲ ଭିତରେ ପାଣି ଗୋଟେ ଖାଇବାକୁ ଗୋଟେ ମଜା ଅଲଗା ଲାଗୁଛି। ଇଟା ଆମର ଶିକାର କରବା ଚାଲ। ଇତାନେ ବଢ଼ିଆ କାଡ଼ା କାଟରା ମାନେ ଡସ୍କାଇ କରି ମାରବାର ହେସି। ଦେଖତେ ରହିସା। ଦେଖି ପାରୁଥିବେ ବସ୍ ଭାଇ ମାନେ, ଭୟଙ୍କର ସିନ୍ ଗୋଟେ ଗାଏ। ଆମେ ଉପରେ ରହିଲୁ, ଉପରେ ତାନ ଦେଖାଇତେ ରହିଲୁ, ଉପରେ ତାନ ଯଦି ଉତରଲେ ଡାଇରେକ୍ଟ ସାପା, ରାମ ନାମ ସତ୍ୟ ହେ। ଦେଖି ପାରୁଥିବେ ବସ୍, ଇତିର ସିନ୍ ମାନେ କେତେ ବଢ଼ିଆ ଅଛି। ଇତିର ସିନ୍ ମାନକେ ଦେଖି କରି ମାନେ ଆର୍ ଗୋଟେ ବୁକୁଆ ପରଟା ଫଟୋ କାଢ଼ି ଲାଗଲା ଅଛି। ବାଇଗନ୍। ହେଲୁ ହେଲୁ। ଦେଖତେ ରହିସା, ଟେଙ୍ଗିଆ କି ଧାର ଅଛି କି ନାଇଁ କି, ମାତର ଧରି ଦେଲୁ ଅଛି, ବାରିଆ ମାରବୁ ବୋଲତେ। ବାରିଆ ମାରବୁ କି ଆମକେ ମାରବୁ କି। ତ ଦେଖତେ ରେ ବାସ୍, ଭାଇ ଆର୍ ବହିନୀ ମାନେ, ସକାଲ ତାନୁ ଆସିକି ସଞ୍ଜ ହେଇଗଲା। ସକାଲନୁ କିଛି ଖାଦି ନାଇଁ କି ପିଦି ନାଇଁ, ଭୁକ ମିଶା ବେଶୀ ଲାଗଲାନି। ତୋରାସୁରୀକେ କାକଡ଼ି ମିଲଲା, ଏଇଟା ମିଶ ପାତଲାଟା। କାଏଟା ମିଶା ଲୋକର ଘରଟା ଚୋରି ଆନଲାଟା, ଆମର ପରା ସୋର ମାନକେ ଦରମ ମିଶା ନା ସହେ। बात तो सही है। ଦରମ ସହିଲେ ସହିଲା, ନହେଲେ ନାଇଁ ସିନା ବୁକର ମାଟେ ଖାଇ ଦେବାର କିନିଲାଟା। ଦେଖି ପାରୁଥିରେ ବାସ୍ ଭାଇ ଆର୍ ବହିନୀ ମାନେ, ସକାଳ ଠାନୁ ସଞ୍ଜି ଗଲା, ଆଜି ଦିନ ଯାକ କିଛି ମିଶା ଖାଇଲା ନାଇଁ। ଆଜି ଆମର ଦଶରା ଭେଟ ପଶପଲି ଗଲା, ଏତିକେ ସବୁ ଭାଇ ମାନେ କେନ୍ତା କି ତାକର ଟେଙ୍ଗିଆ ମାନେ ଧରି ଧରି ଉଠି ଗଲାଇନି। ଦେଖି ପାରୁଥିରେ ସା ବେଡ଼ା ବେଡ଼ା ଉଠି ଗଲାଇନି। ସଞ୍ଜ ମିଶା ଇ ଆସଲା, ସୂର୍ଯ୍ୟ ମିଶା ଅସ୍ତ ହେଇଗଲାନି। ପକା ମଏରି, ନାଚି ଦେବୁ ଢେମସା ଧରି, ନିକ କରି ପକା ମଏରି, ନାଚି ଦେବୁ ଢେମସା ଧରି, ଗୁଲା ରାତି ଗୀତ ମାରି। ସାଇଲଡ଼ି, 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 ଜିନିକେ ଯିବା। ସାଇଲଡ଼ି, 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 ଜିନିକେ ଯିବା।